କାଣା ନି ହେଲା ଇଟା? ସବୁ ପିରୁଲ୍ ଚିରେ ଚିରଗୁନ୍ ନୁ ଯେତେ ସବୁ ଅଛନ୍ କିନି, ସବୁ ଆସିକିରି ଧାନା ବସିକିରି ସବୁ ଧାନ୍ ଯେନ୍ ନି କେଁ, ଏନ୍ତା ଯେନ୍ ଖେଡ଼ି ମାନେ ଯେନ୍ ଅଛେ ଯେ, ସବୁ ଚାବି ଚୁବା ଉଡି ଉଡାର୍ ସବୁ ଖାଇ ଦଉଛନ୍। ବଡ଼ ଦୁଃଖ କଥା। ଚମକି ପଡ଼ିଥିନୁ, ଠେଙ୍ଗା ପଟେ କେ ସାପ୍ ପଟେ ବୋଲୁଥିନି ଆରୁ। ଜୟ ମା ସମଲେଇ, ଜୟ କୋଶଲ। Welcome to my new vlog. ତ ଆଶା କରୁଛେଁ କି ସମସ୍ତେ ଭଲ୍ ଥିବ ଆର୍ ମୁଇଁ ବି ଭଲ୍ ଅଛେଁ। ତ ଆଜିର ବ୍ଲଗ୍ କିଛି ଇଣ୍ଟରେଷ୍ଟ ହେବା, କିଛି ବଢ଼ିଆ ହେବା। ତ ମୁଇଁ ଆସିଛେ ଆମର୍ ଖେତ୍କେ, ଯେନ୍ଟା କି ଖେତର୍ ଛୋଟ୍ ଛୋଟ୍ ଜିନିଷ୍ ମାନେ ତମକୁ ଦେଖାମି, ବଡ଼୍ ବଡ଼୍ ଜିନିଷ୍ ମାନେ ତମକୁ ବେଲେ, ଯେନ୍ଟା କି ଧାନ୍ ହେଇଛେ, ଧାନ୍ କାଟୁଛନ୍, ଆର୍ ବି ବହୁତ୍ ଜିନିଷ୍, ଖେତର୍ ଜିନିଷ୍ ଜାଣା ବି ହଉଛେ, ସେଟା ତମକୁ ଦେଖାମି। ଆର୍ ଖେତେ ଛନେ ବୁଲମା, ଭଲ୍ ଲାଗ୍ବା। ବୁଲମା ବୋଲି ଦଉଛେଁ ନ, ଆର୍ ମୁଖ୍ ଭିରି ତ କିଛି ନି ନ ଏଛେନ୍, ବଟ୍ ବୁଲମା, ଭଲ୍ ଲାଗ୍ବା, ମଜା ଲାଗ୍ବା। ତ ଚାଲ ଦେଖଉଛେଁ ମୁଇଁ ତମକୁ। ଦେଖିପାରୁଥିବ, ମୁଇଁ ଇଟା ଏଛେନ୍ ମୁଇଁ ସାଇକେଲେ ଆଇଛେଁ, ଯେନ୍ଟା କି ପୁରା ତାର୍ ମାନେ 2 କିଲୋମିଟର ହେଇଯାଏସି ଆମର୍ ଖେତ୍କେ ଘରୁ ଆସବାର୍ କେ ଇନ୍କେ। ତ ଦେଖିପାରୁଥିବ, ଇଟା ଦାଦ୍ ଦୁଇ ଅଛେ ଆର୍ ପ୍ୟାଣ୍ଟ ସାର୍ଟ ଅଛେ। ଆକ୍ଚୁଆଲି ଇଟା ମୁଇଁ ଆକ୍ଚୁଆଲି ଧାନ୍ କାଟି ନି ଆସିକି, ମୁଇଁ ଲଟା ବୁଟା ବି ନି କାଟି ଆସି। ଆକ୍ଚୁଆଲି ମୁଇଁ ଇଟା ଆଇଛେଁ, ରିଲ୍ ଭିଡିଓଟେ ବନେଇଛେଁ। ଆଚ୍ଛା। ଆର୍ ଆମେ ବୁଲମା, ଦେଖିପାରୁଥିବ କେନ୍ତା ପୁରା ଅନେକ ପୁରା ଜଙ୍ଗଲ, ପୁରା ବହୁତ ପୁରା ଜଙ୍ଗଲ ଅଛେ ଏଇ ଜାଗାରେ। ତ ଯଉଁ ଆଗକେ, ସବୁ ଦେଖଉଛେଁ ତମକୁ, ଚାଲ। ପହଞ୍ଚି ଯାଇନିନ ଆମର ଡୁଲିକେ। ତ ଡୁଲିରେ ଦେଖିପାରୁଥିବ, ଇ ସାଇଡ୍ ପାଚଲା ଧାନ୍ ଅଛେ, ଆର୍ ଇ ସାଇଡ୍ ଟିକେ କଞ୍ଚା ହେଇଛେ ତାଲି। କେଁଥର ଲାଗି ବେଲେ, ଇଆଡ଼େ ଟିକେ ଜଲ୍ଦି ବୁନିଥିଲେ ପହେଲା, ଆର୍ ଇଆଡ଼େ ଟିକେ କମ୍ ଜଗେଇଥିଲେ ଲାଷ୍ଟ। ତ କିଛି ଭିଡିଓ ମାନେ ଦେଖଉଛେଁ ତମକୁ, ଉଠେ ଉଠା କରି ଭଲସେ ସୁଟିଂ କରି କରି। ତ ଚାଲ। ଆମେ ଯେନ ଆମେ ରିଲ୍ ବନାମୁ, ଭିଡିଓ ବନାମୁ, ତ ଇଟା ହଉଛେ ସେ ଛୋଟ୍ ଚୁଆଁ ଗୁଟେ, ଯେନ୍ଟା କି ତୁମେ ଓଡ଼ିଆ ତିନ୍ ପୋଖରୀ ବୋଲୁଥିବ, ଆର୍ ଆମର୍ ସମ୍ବଲପୁରୀ ତିନ୍ ଢୁଡ଼ା ନଲିଆ ଜାଣା ବୋଇଲେ ବି ଚଲସି। ବାକି ଇନେ ଆମେ ଏଛେନ୍ ଭିଡିଓ ବନାମୁ, ଗୁଟେ ଶୀତ୍ ମାସଟା ଗୁଟେ ଭିଡିଓ ବନାମୁ, ଆର୍ ଗୁଟେ ଧାନ୍ କଟାଟା ଗୁଟେ ଭିଡିଓ ବନାମୁ। ତ ଭିଡିଓ ତ ଜଲ୍ଦି ପହଞ୍ଚି ଯିବା, ଲେକିନ୍ ବ୍ଲଗ୍କେ ଟିକେ ଏଡିଟ୍ ଫେଡିଟ୍ କରି କରି ଟିକେ ପୋଷ୍ଟ କରବା ଲାଗି ଟିକେ ଟାଇମ୍ ଲାଗ୍ବା। ତ ଆଗକେ ଯିମୁ, ଚାଲ। ତ ମୁଇଁ ଇଟା ପଲେଇନି ନ ଆମର୍ ଖଲା, ଯେନ୍ଟା କି ମୋର୍ ବୁଆ ଚତରେଇଛେ, ଆର୍ କିଏ ଗୁଟେ ଯେଟା ଖର୍ସି ପାଏନ୍ ନୁ ସବୁ ଢାଲିଛେ, ଆର୍ ଖଲାକେ ଟିକେ ମସ୍ତ କରିଛେ। ବୋଇଲେ ଏଇଥର କାଣା ହେବା କି ଧାନ୍ ଧୁନି ଯେନ୍ଟା ଆମେ କାଟି କୁଟା ସାର୍ନୁ ନ, ତ ଆମର୍ ଧାନ୍ ଧୁନି କାଟି ସାର୍ନୁ ଅଧା, ବାକି ଅଧା ନି କାଟବାର୍ ତାଲି, ଯେନ୍ଟା କି କାଟି ବାଛି କରି ସବୁ ଖଲାକେ ଦୁହାରିମୁ, ଆର୍ ଖଲାରେ ହେତ୍କେ ମଡ଼ା ହେବା, ଆର୍ ହେତ୍କେ ମଡ଼େଇ ସାର୍ଲା ବାଦ୍ ହେତ୍କେ ଯେତେ ଯେନ୍ ଅଛେ ସବୁକେ ସିଝେ ସୁଝା କରି ଘରକେ ନିଆ କରି ଧାନ୍ ମିଲେ ଧାନ୍ ପିସେ ପୁସା କରି କେଚା ଯିବା ହେତ୍କେ ଭାତ୍। ଓକେ, ତ ଖଲା ଟିକେ ଦେଖୁଛେଁ ଏନ୍ତା ଅଛେ ବୋଇଲେ ଖଲା କାଣା କି ଆମର୍ ଖଲାରେ ବୋଇଲେ ବହୁତ ଲୋକ୍ ଜାନିଥିବେ କି ଇ ଜାଗାରେ ଭୁଜି ବି କରି ଆସନ୍ ଆମର୍ ଖଲାକେ। ହେତେ ହେତେ ଦୂର କାଏଁ ବୋଇଲେ ଦେଖ, ଖଲା ବି ମସ୍ତ ଅଛେ, ହେତେ ଭୁଜି ବି କରି ପାରବ, ଦେଖି ପାରୁଥିବ, ଚୁଲ୍ଚୁଲା ବି ଇଆଡ଼େ ସିଆଡ଼େ ଅଛେ। ଆର୍ ଇନୁ ଟିକେ ଯାଇକରି କିନି ଇନେ ମାଜା ଗଛ୍ ପାଞ୍ଚ ଛଅଟା ଥିଲା, ଲେକିନ୍ କାଁ କରବ, କିଏ ଗୁଟେ ମାଚିସ୍ ମାରିଦେଲା, ସବୁ ମାଜା ଗଛ୍ ପୁଡ଼ିଗଲା, ଉଡ୍ଡି ହେଇଗଲା, ସବୁ ହେଇଗଲା। ଖତମ୍। ଆର୍ ହେଠାନେ ଚୁଆଁ ଗୁଟେ ଅଛେ, ଯେନ୍ ଚୁଆଁରେ କି ପାଏନ୍ କେନ୍ ବି ପିଇ ପାରବ, ହେ ଚୁଆଁନେ ଗାଧି ବି ପାରବ, ଆର୍ ଗୁଟେ ଚୁଆଁ ସିଆଡ଼େ ବି ଅଛେ, ସେନେ ତୁମେ ଗାଧି ବି ପାରବ। ତ ମୁଇଁ ତୁମକୁ ସବୁ ଦେଖଉଛେଁ, ଚାଲ। ମସ୍ତ ଲାଗ୍ସି। ମୁଇଁ ତ ଦିନୁ ଦିନକେ ଇନୁ ତାର୍ ମାନେ ଇନକେ ବି ଫିକେଇ ଦେସି, ଲେକିନ୍ ଆର୍ ଫିକେଇ ଫୁକା ହେଇ ନି ପାରେନ। କାଏଁ ବୋଇଲେ ଇ ଚୁଆଁ ଆକ୍ଚୁଆଲି ଢୁସ୍କି ବସୁଛେ ନ। ଦେଖିଥିବ, ଏନ୍ତା ପୁରା ତାର୍ ମାନେ ଢୁସ୍କି ବସୁଛେ ନ ସବୁ। ବହୁତ ଦିନର ଚୁଆଁଟେ, ବହୁତ ଦିନର, ମୋର୍ ଅଜା ଉଜି ଇଟା ସେଟା ମାନେ ସବେ କୁଡ଼ିଥିଲେ ଇ ଚୁଆଁକେ କିନି। ଆରେ ଚୁଆଁର ପାଏନ୍ ଏତ୍କି ମିଠା ଲାଗ୍ସି, ଏତ୍କି ମିଠା ଲାଗ୍ସି ଯେ କିନି, ହେଟା ମୁଇଁ ବି ନି ଜାନି। ଜାନିଥିନି, ବାକି ଇଥର ପାସରି ଦେଇଛେଁ ବୋଲେ ତ ବହୁତ ଦିନ ନି ପିଇବାର, ଆଜି କାଇଁ ମୁଇଁ ଖେତ୍କେ ପାସ୍କେ ଆଉଛେଁ। ତ ଚାଲ ଟିକେ ଦେଖ। कौन हैं ये लोग? कहां से आते हैं ये? ହ୍ୟାଲୋ ଗାଇସ୍, ଆମେ ପିରୁଲ ଗହଳି ଆଇଛୁ, ଯେଟା ଜାଣା କଲେ ବି ନି ଯିବାର୍। ଆଚ୍ଛା। ନମସ୍କାର। ଆକ୍ଚୁଆଲି ଦେଖିପାରୁଥିବ, କାଣା ନି ହେଲା ଇଟା? ସବୁ ପିରୁଲ୍ ଚିରେ ଚିରଗୁନ୍ ନୁ ଯେତେ ସବୁ ଅଛନ୍ କିନି, ସବୁ ଆସିକିରି ଧାନା ବସିକିରି ସବୁ ଧାନ୍ ଯେନ୍ ନି କେଁ, ଏନ୍ତା ଯେନ୍ ଖେଡ଼ି ମାନେ ଯେନ୍ ଅଛେ ଯେ, ସବୁ ଚାବି ଚୁବା ଉଡି ଉଡାର୍ ସବୁ ଖାଇ ଦଉଛନ୍। ତ ସେଥିର୍ ଲାଗି ସେ ଟିନ୍ ଢନ୍ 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 କରିଦଉଛେ। ତ ଚିରେ ଚିରଗୁନ୍ ମାନେ ସବୁ ଯେତେ ଅଛନ୍ ସବୁ ଉଡ଼ିକରି ପଲେଇ ଯାଉଛନ୍। ତ କିଛି କଥା ନାଇଁ, ସେ ତ ଖେଦୁଛେ, ଆମେ ବି ଖେଦି ଲାଗ୍ମା, ଚାଲ। ଦେଖି ପାରୁଥିବ ଯେନ୍ଟା କି ଆମର୍ ଘରର୍ ଲୋକମାନେ ଇନେ ଖେଲିଛନ୍ ଗୁଟେ, କାଣା ବୋଲସନ୍, କୁମନା। କୁମନା ଭିତରେ ଅଛେ ଗୋଖା ଧମନା ଯେନ୍ ନି ବୋଲସନ୍, ଇଟା ହଉଛେ କୁମନା ଭିତରେ ଅଛେ, ପାଏନ୍ ଯାଉଛେ, ଝୁରି ମାନେ ବି ଲାଗୁଛନ୍, ଯେନ୍ଟା କି ଖାନା ପିନା ବି ହେସି, ସବୁ କିଛି ହେସି। ଦେଖି ପାରୁଥିବ, ହିଆଡ଼େ ଝୁରି ମାନେ ଆଏସନ୍, ଆର୍ ଭିତରକେ ଢୁକି ଯାଏସନ୍, ଆର୍ ଗୁଟେ ଦୁଟେ ଲାଗସନ୍। ପାରୁଥିବ ଇ ଯେନ୍ ଏନ୍ତା ଯେନ୍ କରାହେଇଛେ ଯେ, ଇଟା ଆକ୍ଚୁଆଲି ବିଷ ବୁଷା ଝିଟବାର୍ ଲାଗି କି ହେନ୍ତା ଚିରେ ଚୁରି ଖେଦବାର୍ ଲାଗି ସବୁ ଇଟା ବନା ହେଇଛେ। ତ ହେଟା ଯେନ୍ ସୁଇ ସୁଆ ଦେଇଛେ, ହେଟା କାଁ କର୍ମା, ହେଟା ପବନେ ବି ସୁଇ ଦେସି, ଆର୍ ବେଶୀ ଯଦି ଧାନ୍ ଯଦି ବଡ଼୍ ବଡ଼୍ ହେଇଗଲା ବେଲେ ବି ସୁଇ ଦେସି। ତ କିଛି କଥା ନାଇଁ, କାଟବାର୍ ଲାଗି ଟିକେ ଖାଲି ଅସୁବିଧା ହେସି, ନାହେଲେ ସବୁ ଠିକ୍ ହେଇଛେ। ଦେଖ ଧାନ୍ ଧୁନି, ଲେକିନ୍ କାଁ କରବ, ଟିକେ ଟିକେ ଝଡ଼ି ଝୁଡ଼ି ଯାଉଛେ, ହେ ଚେରେ ସଲେ ଖାଇ ଦଉଛନ୍ କିନି, ହେଥିର ଲାଗି ସବୁ ଇଟା କେଚକେଚା ହେଇଯାଉଛେ ପୁରି। ତ କିଛି କଥା ନାଇଁ, ଆଗକେ ଦେଖୁନ୍, ଶୁଣୁଥିବ କେତେ ମେହନତ ଲାଗ୍ସି ଯେ। ପହେଲା ଦେଖ, ଡୁଲି ଜୁତା ଯାଏସି, ଡୁଲିରୁ ଇଆଡ଼ୁ ସିଆଡ଼େ, ହେଟା ତ ତୁମେ ଜାନିଛ ଭାଇ, ଯଦି ଯିଏ ନି ଜାନି ବେଲେ ଡୁଲି ପହେଲା ଜୁତା ପଡ଼୍ସି, ତାପରେ ଧାନ୍ ଧୁନି ଦେଇକରି ପହ୍ଲା ପୁହ୍ଲି ହେଇକରି ସେ ପହ୍ଲାକେ ପିଟି ପୁଟା କରି ଇ ଜାଗା ମାନକୁ ସବୁ ତାର୍ ମାନେ ଜଗା ପଡ଼୍ସି। ଆର୍ ଜଗେଇ ସାରଲା ବାଦ୍ ହେତ୍କେ ଧାନ୍ କେନ୍ତା ଭଲ୍ ହେବା ବୋଲିକରି ବିଷ୍ ଫିଷ୍ ଦେଇ ଦୁଆ କରି ଟିକେ ଧ୍ୟାନ୍ ଦେସନ୍, ଯେନ୍ତା କି ଚିରେ ଚୁରା ବି ଖେଦସନ୍, ଯେନ୍ତା କରି ପୋକ୍ କୀଟ୍ ଫିଟ୍ ବି ନି ଲାଗୁ ବୋଲିକରି, ଆର୍ ଚିରେ ଚିରଗୁନ୍ ମାନେ ବି ନି ଆସୁ ବୋଲିକରି ଯେନ୍ତା ଯେନ୍ତା ଟିନ୍ ଫିନ୍ ମାନେ ପିଟୁଛନ୍, ହେନ୍ତା ପିଟି ବସସନ୍। ଆର୍ ହଁ, ତାପରେ ସବୁ କାଟି କୁଟା କରି ହେତ୍କେ ଖଲାକେ ନେଇକରି ଗଦେଇ ଦେସନ୍, ହେତ୍କେ ଗାଡ଼ି ଆଏସି, ଗାଡ଼ି ତିନ୍ ଧାନ୍ ଧୁନି ମଡ଼ାସନ୍, ଆର୍ ଧାନ୍କେ ହେତ୍କେ ସିଝେ ସୁଝା କରି ଘରକେ ନେସନ୍, ଧାନ୍ ମିଲେ ଧାନ୍ ଧୁନି ପିସାସନ୍, ଆର୍ ହେତ୍କେ ଡାଇରେକ୍ଟ। अच्छा, हमको सिखा रिया है। ତ ଦେଖି ପାରୁଥିବ କେତେ ମେହନତ ଲାଗ୍ସି ଯେ ପୁରା। ତାର୍ ମାନେ ଚେରେ ହେଲେ ଚେରେ ଖେଦେବ, ପୋକ୍ କୀଟାଣୁ କାଁ କାଣା ଲାଗିଥିବା ବେଲେ ବିଷ୍ ଝିଟ୍ବ, ଫେର୍ ଧାନ୍ କେନ୍ତା ଭଲ୍ ହେବା ଯେ ସେ ଭାବନା ଥିନ୍ ଡେଲି ଖେତ୍କେ ଆଏବ। ବହୁତ ମେହନତ, ବହୁତ ପୁରା କରବାର୍କେ ପଡ଼୍ସି ଚାଷୀ ଗୁଟେକେ। ହେଲେ କାଁ କରବ, ଧାନ୍ ଯେତେବେଲେକେ ବିକ୍ରି ହେସି, ସେତେବେଲେକେ ଧାନ୍ର ରେଟ୍ ପୁରା କମ୍ ହେଇଯାଏସି। ସେ ମେହନତ୍କେ ନି ଦେଖନ୍। ହେଥିର୍ଲାଗି ତ କହେସି ଭାଇ, ଚାଷୀ କାମ ଯାହାର, ବହୁତ ବଡ଼ ଦୁଃଖ ତାହାର। ତ କାଁ କାଣା କହେନି ଯେ ତ ସେଟା ଛୋଟ୍ ଲୋକଟେ ବୋଲିକିରି ଟିକେ ମିଷ୍ଟେକ୍ କେନ କାଁ କାଣା ହେଇଯାଇଥିବା, ତ କିଛି ଖରାପ୍ ଭାବବନି। କାଏଁ ବେଲେ ଯେତ୍କି ଜାନିଥିନି ସେତ୍କି କହେନି, ଯଦି ଇଆଡ଼ୁ ସିଆଡ଼ୁ ଯଦି ଜାଣା ହେଇଛେ ବେଲେ ସେଟା ଟିକେ ସୁଧରେଇ କରି ଭଲ୍ କରବନ ଭାଇ ହିସାବେ କି ଦାଦା ହିସାବେ ଯେ କାଣା ମାନସ ଯେ ମତେ। ତ ସେଟା ହିଁ। ତ ଆଗକେ ଚାଲୁ। ଏଖେନ୍ ଆମେ ଭିଡ଼ିଓ ବନାମୁ, ଯେନ୍ଟା କି ମୁଇଁ ଏଖେନ୍ ଚଢ଼ୁଛେଁ, ଆମର୍ ଖଲା ଯାଉଛେଁ, ଯେନ୍ଟା କି ମୋର୍ ସାଇକେଲ୍ ଫାଇକେଲ୍ ସବୁ ଅଛେ, ତ ଦା ଦୁଇ ଆନମି, ଆର୍ ଏଖେନ୍ ମୁଇଁ ଭିଡ଼ିଓଟେ ବନାମି। ବୋଲେ ଭିଡ଼ିଓ ବୋଲେ ସେ ଭାଇ ଯେନ୍ଟା ଯାଇଛେ, ଚେରେ ଖେଦି ଯାଇଛେ, ସେଟାକେ ଆନମି, ଆର୍ ଏଖେନ୍ ମୁଇଁ ଭିଡ଼ିଓ ବନାମି। ତ ଟିକେ ଭିଡ଼ିଓ ଟିକେ ଷ୍ଟପ୍ କର୍ମା, ଆର୍ ଆମେ ଏଖେନ୍ ଭିଡ଼ିଓ ବନାମା। ତ ଚାଲ। ଆର୍ ଗୁଟେ ଜିନିଷ୍ ଦେଖି ପାରୁଥିବ, ଇନେ କାଣା ହେଇଛେ କି ଇନେ ଆମେ ଆକ୍ଚୁଆଲି ଧାନ୍ ସିଝାସୁଁ। ବଏଲେ ଧାନ୍ ଧୁଇ ସି ସାରଲେ ସବୁ ଇଟା ପାଟି ଦେସୁଁ, ଆର୍ ଯେତେବେଲେକି ଧାନ୍ ସିଝାବାର୍ ଟାଇମ୍ ହେଇଯାଏସି, ସେତେବେଲେକି ଫେର୍ ଖୁଲି ଖୁଲାରେ ଫେର୍ ରେଡ଼ି ହେଇଯାଏସି। ତ ଇଟା ଦେଖି ପାରୁଥିବ, ଇନେ କୁର୍ମା କୁର୍ମି ଏନ୍ତା ସେନ୍ତା ଗାଡ଼ି କରି ଇନେ ବସସୁଁ, ଛାଏଁ ହେସି ଯେନ୍ତା କି ସିଆଡ଼ୁ ଯେନ୍ତା କି ଖରା ପଉଛେ ହେନ୍ତା, ଆର୍ ସବୁ ହେତ୍କେ କାଠ କୁଲି କରି ସବୁ ଇନେ ଧାନ୍ ସିଝା ହେସି। ତ ଇଟା ଗୁଟେ ବହୁତ, ବହୁତ ତାର୍ ମାନେ ଗୁଟେ ପୁରୁଣା ଜିନିଷ୍ଟେ, ଯେନ୍ଟା କି ଆମର୍ ଇଆଡ଼େ ଏକା ଚାଲ୍ସି, ଅଲଗା ଆଡ଼େ ତ ଭାଇ କେନ୍ତା ସିଝାସନ୍ ଯେ ସେଟା କହି ନି ପାରେ। ଟିକେ କମେଣ୍ଟ କରିନେବ କେନ୍ ଆଡ଼େ କେନ୍ତା ସିଝାସନ୍ ଯେ। ଇଟା ବହୁତ, ବହୁତ, ବହୁତ ପୁରା ପୁରୁଣା ଜିନିଷ୍ଟେ ଏଇ ଜିନିଷ୍ଟେ। ତ ଚାଲ, ଗୁଟେ ଜିନିଷ୍ ହଉଁ, ତ ଯେତେ ବି ଆମେ ଧାନ୍ ଧୁନି ମଡ଼ାସୁଁ, ଯେତେ ବି ପୁଆଲ୍ ଫୁଆଲ୍ ଯୋଉ ଯେତେ ସବୁ ଗଦେଇ ଦେସୁଁ, ତ ଏଇଟା ସବୁ ଏନ୍ତା ଏକା ରହିଯାଏସି। ଆର୍ ଇ ପୁଆଲ୍ ମାନେ ସବୁ କୁହି ଗଲା କିନି, ପୁଆଲ୍ ଛତି ହେସି, ପୁଆଲ୍ ଛତି, ଯେନ୍ଟା କି ଆମେ ଖାଏସୁଁ, ସଭେ ଖାଏସୁଁ, ଆମେ ବି ଖାଏସୁଁ। ଆଚ୍ଛା। ତ ଦେଖି ପାରୁଥିବ, ପୁଆଲ୍ ଫୁଆଲ୍ କିଛି ଏନ୍ତା ଅଛେ, କୁହି ପୁହି ଯାଇଛେ। ତ କିଛି କଥା ନି, ଏଥର ଫେରି ଫିରି ଧାନ୍ ମଡ଼ାମା, ଫେରି ଫିରି ପୁଆଲ୍ ହେବା, ତ ସେ ମାସେ ଆମେ ବି ଛତି ଖାଏମା। ପଠାମି କି ତମକୁ? ଦନେ ହେଲେ ବି ନି ଚଲେ କେଁ? ତ ଆକ୍ଚୁଆଲି ମୋର୍ ସାଇକେଲର ଗୁଟେ ଷ୍ଟୋରି ଅଛେ, ଯେନ୍ଟା କି ମୋର୍ ସାଇକେଲ ଦେଖି ପାରୁଥିବ ତୁମେ ଏଇଟା। ଇ ସାଇକେଲ ଆକ୍ଚୁଆଲି ମୁଇଁ ଘିନିଛେଁ କେନ୍ତା ଜାନିଛ? ଯେତେବେଲକେ ମୁଇଁ ଟିକେ ଫ୍ରି ଫାୟାର୍ ଖେଲୁଥିନି, 2020 ଆଡ଼େ ବାଇଲ୍ ଲାଗୁଛେ, ତ ସେ ଟାଇମ୍କେ କିନି, 20କେ କିନି ମୁଇଁ ମୋର୍ ଆଇଡି ବିକିକରି ଇ ସାଇକେଲଟା ଘିନିଥିନି ମୁଇଁ। ତ ଦେଖି ପାରୁଥିବ, ଇଟା ଏକା ମୋର୍ ଫ୍ରି ଫାୟାର୍ ଏ, ଯେନ୍ତା କି ଫ୍ରି ଫାୟାର୍ ଲୋକ୍ ଖେଲସନ୍। ଇଟା ମୋର୍ ଫ୍ରି ଫାୟାର୍, ମୁଇଁ ବସିକିରି ଆନା ଜାନା, ଆନା ଜାନା ହଉଥିସି ନା। ଦିଲ୍ ଖୁସ୍ ଲାଗିଯାଏସି ୟାର୍, ଯେହେତୁ କାଁଜେ ବୋଇଲେ ସେତେବେଲକେ ଯେନ୍ ମୋର୍ ସାଙ୍ଗମାନେ ଖେଲୁଥିଲେ, ତାକର୍ ଆଇଡି ମାନେ ସବୁ ବ୍ୟାନ୍ ହେଇଗଲା। ଲେକିନ୍ ମୁଇଁ ଜାନିକରି ମୁଇଁ ଆଇଡି ବିକିଦେନି, ଆର୍ ଇଟା ଏଛେନ୍ ମୁଇଁ ସାଇକେଲଟେ ଘିନିକରି ବସୁଛେଁ, ପୁରା ଆରାମସେ ବସୁଛେଁ। ତ ଇ ସାଇକେଲ ଘିନବାର୍ ବି ଗୁଟେ ରିଜନ୍ ଅଛେ। ତ ଯେତେବେଲକେ ମୁଇଁ ପାଠ୍ ସାଠ୍ କେନ୍କି ଗୁଟେ ପଢ଼ି ଯାଉଥିନି, ତ ତ ଗାଡ଼ି ମଟର ତ ସେତେବେଲକେ ନି ଥିଲା, ବଟ୍ ବାପା ଧରିକିରି ପଲଉଥିଲେ। ଟିକେ ଲାଗି ଇଟା ସାଇକେଲଟେ ଘିନିଥିନି ମୁଇଁ, ଏନ୍କେ ପଢ଼ି ଗାଡ଼ି ଜାଡ଼ି ଯେନ୍କେ ବି ହଉଥିନି, କଲେଜ ଫଲେଜ ବି ଯାଉଥିନି। ହଁ, କଲେଜ ନାଇଁ, କଲେଜ ବେଲକେ ତ ଆଉ ଗୁଟେ ଗାଡ଼ି ଘିନିଥିନୁ ନା, ସେ ଗାଡ଼ି ଥିନ ଆମେ ବସିକରି କଲେଜ ଯାଉଥିନା। ତ ଟ୍ୟୁସନ୍ ଫ୍ୟୁସନ୍ ଯେତେବେଲକେ କୋଚିଂ କରୁଥିନି, ଯେତେବେଲକେ ମେଟ୍ରିକ୍ ପଢ଼ୁଥିନି, ତ ସେତେବେଲକେ ଇ ସାଇକେଲଟା ଘିନିଥିନି ମୁଇଁ। ତ ବେଶୀ ସାଇକେଲକେ ନି ଦେଖେଁ, କିଏ କି ମାଗବ ବି।